ଶ୍ରୋତା ବନ୍ଧୁ, ଆସନ୍ତୁ ନିଜେ ସଚେତନ ହୋଇ ଅନ୍ୟମାନଙ୍କୁ ନିଶାଦ୍ରବ୍ୟ ସେବନରୁ ନିବୃତ୍ତ କରିବା ପାଇଁ ସଚେତନ କରାଇବା। ଏ ସମ୍ପର୍କରେ କବିତା ମାଧ୍ୟମରେ ନିଜର ମତବ୍ୟକ୍ତ କରନ୍ତି କବି ଅର୍ଜୁନ କୁମାର ସାହୁ। ସମସ୍ତଙ୍କୁ ଜୁହାର। କବିତା ନିଶା। ମନର୍ ଆସ୍, ଆଖିର୍ ସପନ୍, ସବୁ କେ ନେସି ଲୁଟି। ମନର୍ ଆସ୍, ଆଖିର୍ ସପନ୍, ସବୁ କେ ନେସି ଲୁଟି। ଇ ନିଶାଟା ବନେ ନୁହେଁ ସେଗା, କୁଟୁମର୍ ସାରା ଦେସି ଘାଟି, କୁଟୁମର୍ ସାରା ଦେସି ଘାଟି। ଛାତିର୍ ସକତ୍, ଦିହର୍ ରକତ୍, ଛାତିର୍ ସକତ୍, ଦିହର୍ ରକତ୍, ସବୁ କେ ନେସି ଶୁଷି। ହସଲା ସଂସାର ହେସି ଅସାର, ଭାବ ବନ୍ଧନ କେ ଦେସି କାଟି। ଇ ନିଶାଟା ବନେ ନୁହେଁ ସେଗା, କୁଟୁମର୍ ସାରା ଦେସି ଘାଟି, କୁଟୁମର୍ ସାରା ଦେସି ଘାଟି। ଉଷାସ୍ ହେବା ମନର୍ ଦୁଃଖ, ଉଷାସ୍ ହେବା ମନର୍ ଦୁଃଖ, ପିଇ ଦେଲେ ମିଲବା ସୁଖ, ଇ କଥାକେ ଭାବି କିଏ ନେସି ଢୁକି ଢୁକି ତ କିଏ ପିଇସି ଫୁକି। ହେଲେ ଜୀବନକେ ଜିଇଁବାର ଆଘନୁ ଇ ନିଶା ଅଧା ବାଟେ ଦେସି ଠକି। ନିଶାଟା ବନେ ନୁହେଁ ସେଗା, କୁଟୁମର୍ ସାରା ଦେସି ଘାଟି, ଜୀବନକେ ବି ନେସି ଲୁଟି। ଘରର୍ ଛାନି ନାଇଁ ବସେ କୁଆ, ପରାପାଟକେ ସମକୁ ଅଡୁଆ। ଘରର୍ ଛାନି ନାଇଁ ବସେ କୁଆ, ପରାପାଟକେ ସମକୁ ଅଡୁଆ, ଛୁଆ ପୁତା ହେସନ୍ ଅଚାବୁହା, ମଚାନ୍ ତଲେ ଯାଏସନ୍ ଲୁକି। ଇ ନିଶାଟା ବନେ ନୁହେଁ ସେଗା, କୁଟୁମର୍ ସାରା ଦେସି ଘାଟି, କୁଟୁମର୍ ସାରା ଦେସି ଘାଟି। ଚୁଲି ନାଇଁ ଜଲେ ଜୁଏ, ଚୁଲି ନାଇଁ ଜଲେ ଜୁଡ଼େ, ମୁଡ଼େ ନାଇଁ ନ ତେଲ୍, ପେଟର୍ ଭୋକ୍ ଯାଏସି ସରକଟି। ଇ ନିଶା ସମକୁ କରିଦେସି ଲିହିବିଟି, ଇ ନିଶା ସମକୁ କରିଦେସି ଲିହିବିଟି। ପିଇଲା ବେଲକେ ଲାଗ୍ସି ସଉକି, ପିଇଲା ବେଲକେ ଲାଗ୍ସି ସଉକି, ଟୁଣର୍ ସୁଆଦେ ବେମାରକେ ଡାକି, କଲଜା ହଣା ହେସି କଣା, ଆଏସ ହେସି ଠୁଟି। ଇ ନିଶାଟା ବନେ ନୁହେଁ ସେଗା, ଜୀବନକେ ବି ନେସି ଲୁଟି, ଜୀବନକେ ବି ନେସି ଲୁଟି। ଜୀବନକେ ଜିଇଁବାର ଆଘନୁ, ଇ ଜୀବନକେ ଜିଇଁବାର ଆଘନୁ, ବେଲ୍ ଥଉଁ ଥା ବୁଝି। ଇ ଜୀବନକେ ଜିଇଁବାର ଆଘନୁ, ବେଲ୍ ଥଉଁ ଯା ବୁଝି। ଲାଗିଗଲା ବେଲେ ନାଇଁ ପାରୁ ଛଡ଼େଇ, ନାଇଁ ପାରୁ ତାର୍ ନ ଯୁଝି, ଛୁଚେ କାଲି ହେବୁ ଘାଟି। ଇ ନିଶାଟା ବନେ ନୁହେଁ ସେଗା, ଜୀବନକେ ବି ନେବା ଲୁଟି, ଜୀବନକେ ବି ନେବା ଲୁଟି। ଧନ୍ୟବାଦ। ଜୁହାର।